ଯେନେ ପାଲେ ମୁଠେ ଖାଇ ଦେଇକରି ଫେରାର। ହେ ମହାରାଜ। ବାପରେ। ହେ ମହାରାଜ ରେ। ଭାତ ଖାଇବୁ। ଖାଇଦେମି ହେତକେ ଜାନୁଥିବୁ ମହାରାଜ। ମହାରାଜ ରେ। ଖାଇଦେମି ହେତକେ ଜାନୁଥିବୁ। ଛାଡ଼ି ଦେ। ଆର୍ ଦୁଇ ଦିନିଆ ବିତି କରି ହାତ୍ ଛାଡ଼ି ନାଇଁ ଦେବୁ। ଇ ମୋର୍ ସପନ୍ ଥି ଜୀବନ୍ ଥି ଅଛୁ ରେ ରହିଥିବୁ। ମହାରାଜ, ମହାରାଜ ରେ। ଖାଇଦେମି ହେତକେ ଜାନୁଥିବୁ। ଯେ ନାଲେ ବନି, ମାମୁ ଘରକେ କୁହନ ନାଇଁ ଛାଡ଼ବେ ନା, ତାକର ଗାଡ଼ି ଥି ବୋଲୁଛେ। ଆଗୋ ମାମୁ। ଓ! ପ୍ଲିଜ୍ ନାଇଁ ଛାଡ଼। କାଁଟା ହେଟା? ପ୍ଲିଜ୍। ପ୍ଲିଜ୍ ବୋଲେ? ପ୍ଲିଜ୍। ନାଇଁ ମା, ଆମେ ପ୍ଲିଜ୍ ନି ପକାଉ। ଜୁହାର କରୁଛେଁ। କାଁଟା? गिरीश का गाना सुनने का? କାଁଟା? गिरीश का गाना सुनने का? ନାଇଁ ମା, ଆମେ ହେନ୍ତା ଶୁନୁ ନାଇଁ। गिरीश का गाना नहीं सुनो? ବୋଲେ ନାଇଁ ଛାଡ଼ ଗୋ ମାମୁ। ଯିବ? ଓଏ। ସତେ? ଓଏ ଗୋ ମାମୁ। ହଁ? ତମର ଟେମ୍ପୁ ଉପରେ ନାଇଁ ଚଲବା। ମଝି ଚକା ଉପରେ ହିସାବ କରୁଛେ। ମାମୁ ଗୋ। ଓ! ନାଇଁ ଛାଡ଼। ନାଇଁ ଛାଡ଼ବାଟା ଛାଡ଼ତେ ରେ ମା। ଫେର୍ କାଁ ହେଲା? ମୋର୍ କିଛି ନି ଚଲବାର୍ ଆରୁ। କେନ୍ତା? ମୋର୍ ମୋଟର ବି ନି ଚଲବାର୍ କି ଗାଡ଼ି ବି ନି ଚଲବାର୍ କି ସାଇକଲ ବି ନି ଚଲବାର୍। ଇଥି ଆମର୍ ଏରିଆକେ ନି ଆଏବ ବୋଲସି। କେନ୍ତା? କେନ୍ତା? ତୁମର ସବୁ ପେଞ୍ଚ ହେଇଯାଉଛେ। ନି ହେବା କାଁ ରେ ମା? ପେଞ୍ଚ କେନ୍ତା କେ ନି ହେବା? କେନ୍ତା କରି ହେବା? ମୋର୍ ପେଞ୍ଚ ମରା ତ ମୋଟା ବନ୍ଦ କରିଦେଇଛ। ବୋଲେ କାଣା କଲେ ତୁମର ଗାଡ଼ି ଠିକ୍ ହେବା ନାଇଁ ଛାଡ଼? ମୋଟା? ହଏ। ମତେ ଟିକେ ଉଢ଼ା ତ ବୋଲେ ବନେ କର ତ। ବହୁଲ। ମୁଁ କଲି ବୋଲୁଛେ। ମାମୁ ଘରକୁ କେନ୍ତା କରି ଉଭରାଲେ ଯାଇକରି ନାଇଁ ଛାଡ଼ବେ ଯେ? ହଏ। ହଟା ନାଇଁ କା, ସାସ୍, ସାସ୍, ସାସ୍ ବରବର ଗୋ, ସାସ୍ ବରବର। ମାମୁ ଗୋ। ହେ ଡେଲି ଡେଲି ବସ୍ତି ତାରା ନା ଜାନା। ହରତା ଲାଗି ମୁଇଁ ଛାଡ଼ି ଦେଲି ଖାନା ପିନା। ଏ ମା, କୁକୁରା ପୁଟା ଖା, ଖାଲଗୁର ଖା। ହେ ଡେଲି ଡେଲି ବସ୍ତି ତାରା ନା ଜାନା। ନା ବେ, ଗୁଟା ଗୁଡ଼ ଖା। ହରତା ଲାଗି ମୁଇଁ ଛାଡ଼ି ଦେଲି ଖାନା ପିନା। ଓହୋ! ଆରେ ଦିଲ୍ କେ କଲା ମୋର୍ ଚୋରି ଚୋରି, ଦିଲ୍ କେ କଲା ମୋର୍ ଚୋରି ଚୋରି। ହାୟ ରେ ସିଟି କଲେଜ ବାଲି। ହେ ଦିଲ୍ କେ କଲା ମୋର୍ ଚୋରି ଚୋରି। ହାୟ ରେ ସିଟି କଲେଜ ବାଲି। ହେ ଡେଲି ଡେଲି ବସ୍ତି ତାରା ନା ଜାନା, ତାର୍ ଲାଗି ମୁଇଁ ଛାଡ଼ି ଦେଲି ଖାନା ପିନା। ଡେଲି ଡେଲି ବସ୍ତି ତାରା ନା ଜାନା, ତାର୍ ଲାଗି ମୁଇଁ ଛାଡ଼ି ଦେଲି ଖାନା ପିନା। ଡେଲି ଡେଲି ବସ୍ତି ତାରା ନା ଜାନା, ତାର୍ ଲାଗି ମୁଇଁ ଛାଡ଼ି ଦେଲି ଖାନା ପିନା। ଏ ଦିଲ୍ କେ କଲା ମୋର୍ ଚୋରି ଚୋରି, ହାୟ ରେ ସିଟି କଲେଜ ବାଲି। ଦିଲ୍ କେ କଲା ମୋର୍ ଚୋରି ଚୋରି, ହାୟ ରେ ସିଟି କଲେଜ ବାଲି। ତାର୍ ମଲକା ମଲକା ଓଠ ମଲକା କରିଦେସି ବାଉରା, ତାର୍ ସିରି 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 ଆଖି ମିଠା ଲାଗ୍ସି ମନ ଭରା, ତାର୍ କଥା ଖାଲି ଭାବି ଭାବି ମଲି। ମାମୁ ଗୋ। ଇ ଦିଲ୍ କେ କଲା ମୋର୍ ଚୋରି ଚୋରି, ହାୟ ରେ ସିଟି କଲେଜ ବାଲି। ଦିଲ୍ କେ କଲା ମୋର୍ ଚୋରି ଚୋରି, ହାୟ ରେ ସିଟି କଲେଜ ବାଲି। ମାମୁ ଗୋ, ଆର୍ କେନ୍ତା ଅଛେ ସେ ଜାନିଛ କେଁ? ମା, କେନ୍ତା ଅଛେ? ଏ ଭୁସ୍କି ନାଇନ କି ଖେଡ଼ଖେଡ଼ି ନାଇନ, ଅଛେ ତାର୍ ବ୍ରତରେ ବିଉଟିଫୁଲ। ଘମଣ୍ଡି ନାଇଁ ସେ କି ଫୁଲେଇଟା ନାଇଁ ସେ, ହେପି ହେପି ଥିସି ବିଲକୁଲ। ବେବି ମାଇଣ୍ଡ ବୋଲିଂ ଥାଏ। ନଖରା ବାଲି ନଖରା ଦେଖି ଦିଲ ଗଲା ବେହେଲ, ତାର କଥା ଖାଲି ଭାବି ଭାବି ମଲି। ଦିଲକେ କଲା ମୋର୍ ଚୋରି ଚୋରି, ହାୟ ରେ ସିଟି କଲେଜ ବାଲି। ଦିଲକେ କଲା ମୋର୍ ଚୋରି ଚୋରି, ହାୟ ରେ ସିଟି କଲେଜ ବାଲି। ଜେନାଲୋ ବନି, ମାମୁ ଘରକେ କୁହ ନା ନାଇଁ ଛାଡ଼ବେ ନା ବୋଲୁଛେଁ ନ। ନାଇଁ, ନାଇଁ, ନାଇଁ ଛାଡ଼। ଖାଲି ନାଇଁ ଛାଡ଼, ନାଇଁ ଛାଡ଼, ବାରମ୍ବାର ଖାଲି ନାଇଁ ଛାଡ଼, ନାଇଁ ଛାଡ଼, ନାଇଁ ଛାଡ଼। ମାମୁ ଗୋ। ଏ ହଏ ଗୋ ମାମୁ, ମୋର୍ ଢୁଲିଆ ମାମୁ ଗୋ। କହ ଗୋ କେନ୍ତା କରମୁ? କାଁ କରବ, ସକାଳ ପାଲା ଯିବ। ହଇ ଗୋ ମାମୁ, ମୋର୍ ଢୁଲିଆ ମାମୁ ଗୋ। କହ ଗୋ କେନ୍ତା କରମୁ? ବେଲ୍ ବୁଡ଼ି କରି ଅନ୍ଧାର ହେଲା ଗୋ, ବେଲ୍ ବୁଡ଼ି କରି ଅନ୍ଧାର ହେଲା ଗୋ। କେନ୍ତା କରି ଆମେ ଯିମୁ, ଯିମୁ ଗୋ ଯିମୁ, ହଇ ଗୋ ମାମୁ, ମୋର୍ ଢୁଲିଆ ମାମୁ ଗୋ। କହ ଗୋ କେନ୍ତା କରମୁ? ଏ ମା, ଡର ନାଇଁ, ଯିବ, ଯିବ ବନି ମୋର ଭାଞ୍ଜି ଗୋ। ମାମୁ ଗୋ। ହେ ହଇ ଗୋ ମାମୁ, ମୋର୍ ଢୁଲିଆ ମାମୁ ଗୋ, କହ ଗୋ କେନ୍ତା କରମୁ? ହଇ ଗୋ ମାମୁ, ମୋର୍ ଢୁଲିଆ ମାମୁ ଗୋ, କହ ଗୋ କେନ୍ତା କରମୁ? ବେଲ୍ ବୁଡ଼ି କରି ଅନ୍ଧାର ହେଲା ଗୋ, ବେଲ୍ ବୁଡ଼ି କରି ଅନ୍ଧାର ହେଲା ଗୋ, କେନ୍ତା କରି ଆମେ ଯିମୁ, ଯିମୁ ଗୋ ଯିମୁ, ହଇ ଗୋ ମାମୁ, ମୋର୍ ଢୁଲିଆ ମାମୁ ଗୋ, କହ ଗୋ କେନ୍ତା କରମୁ? ହଇ ଗୋ ମାମୁ, ମୋର୍ ଢୁଲିଆ ମାମୁ ଗୋ, କହ ଗୋ କେନ୍ତା କରମୁ? ହଇ ଗୋ ମାମୁ, ମୋର୍ ଢୁଲିଆ ମାମୁ ଗୋ, କହ ଗୋ କେନ୍ତା କରମୁ? ମାମୁ ଗୋ। ଘରର୍ ଘସିଆ ତ ଘରେ। ଅଛେ ବଡ଼ା ଡର। ଘରର ଖୁସି ତ ଘରେ ନାଇଁ ର ଗୋ, ଲାଗୁ ଅଛେ ବଡ଼ା ଡର। ଗୋପପୁରର ପିଲେ ବଡ଼େ ଉତ୍ପତିଆ, ହେସନ୍ ଗୋଲବାର। ଚିହ୍ନା ଛକା ଦେଖି ଟେନା ଧରି ଦେଲେ, ଚିହ୍ନା ଛକା ଦେଖି ଟେନା ଧରି ଦେଲେ, କାହାକେ ଯାଇ କହେମୁ, କହେମୁ ଗୋ, ହଏ ଗୋ ମାମୁଁ, ମୋର୍ ଢୁଲିଆ ମାମୁଁ ଗୋ, କହ ଗୋ କେନ୍ତା କରମୁ। ହଏ ଗୋ ମାମୁଁ, ମୋର୍ ଢୁଲିଆ ମାମୁଁ ଗୋ, କହ ଗୋ କେନ୍ତା କରମୁ। ହଏ ଗୋ ମାମୁଁ, ମୋର୍ ଢୁଲିଆ ମାମୁଁ ଗୋ, କହ ଗୋ କେନ୍ତା କରମୁ। ଜେନା ଗୋ ମାମୁଁ, ଆମେ ଟୁକେଲ୍ ମାନେ ଗୁଟେ କାଣା ଜାନିଛ କେଁ? ତମର ଟୁକେଲ୍ ମାନେ? ହୁଏ। ମା, ତୁମେ ଟୁକେଲ୍ ହେଇକି ଅଛ ଭାଲ୍? ହୁଏ। ମତେ ତ ଟୁକେଲ୍ ଭଲିଆ ଜନା ନି ପଡ଼ବାର୍ ମା। କେନ୍ତା ଦିଶୁଛନ୍? ତମେ ଟୁକେଲ୍ ଭଲିଆ ଜନା ନି ପଡ଼ବାର୍। ବୋଲେ କେନ୍ତା ଦିଶୁଛନ୍? ବୁଆସେନ୍ ଭଲିଆ ଜନା ମିଲୁଛେ। ହେନ୍ତା କାଁ? ହଏ। ହେନ୍ତା ବୋଲତେ ବୋଲେ ନାଇଁ ଜାନବା, ସୁର୍ ନି ପାଇବା। ଜେନା ଗୋ ମାମୁଁ। ଇ ଟୁକେଲ୍ ମାନେ ଆମେ ମାଟିର୍ ହାଣ୍ଡି ବାବୁ, ଥରେ ଭାଗି କରେ ଗଲା। ଟୁକେଲ୍ ମାନେ ଆମେ ମାଟିର୍ ହାଣ୍ଡି ବାବୁ, ଥରେ ଭାଗି କରେ ଗଲା। ମୁଡ଼ିଆ ମାରୁଛୁ ନାଇଁ ଛାଡ଼ ବାବୁ, ନେଇ କର ଗୁଲୁଗୁଲା। ଦିଲୀପ କୁମାର ବୋଲେ ନେଇ ଛାଡ଼ି ଦେଲେ, ଦିଲୀପ କୁମାର ବୋଲେ ନେଇ ଛାଡ଼ି ଦେଲେ, ସବୁବେଲେ ହେ ତ ଥିମୁ, ଥିମୁ ଗୋ ଥିମୁ, ହଏ ଗୋ ମାମୁଁ, ମୋର୍ ଢୁଲିଆ ମାମୁଁ ଗୋ, କହ ଗୋ କେନ୍ତା କରମୁ। ହଏ ଗୋ ମାମୁଁ, ମୋର୍ ଢୁଲିଆ ମାମୁଁ ଗୋ, କହ ଗୋ କେନ୍ତା କରମୁ। ହଏ ଗୋ ମାମୁଁ, ମୋର୍ ଢୁଲିଆ ମାମୁଁ ଗୋ, କହ ଗୋ କେନ୍ତା କରମୁ। ଜେନା ରେ ବନି, ହେ ମାମୁଁ ଘରକେ କୁହନା ନାଇଁ ଛାଡ଼ବେ ନା ବୋଲୁଛେ ଲୋ। ଓ। ନାଇଁ ଛାଡ଼ ନା ଗୋ ପିଲା। ନାଇଁ ଛାଡ଼ମି ନ। ହଏ, ହଏ। ନା ରେ ମା, ଜାନୁଛେ ମତେ ଗୁଲଗୁଲା କରୁଛେ ଫେନ୍। ବା, କାଁ କରୁ ଗୋ? ମୋର୍ ଗାଡ଼ି ନାଇଁ କି ମୋଟର ନାଇଁ ରେ ମା। ସତେ କାଁ? ହେନ୍ତା ହେଲେ ଆମେ ଯିମୁ ନ। ଗାଡ଼ି ଠିକ୍ ଅଛେ। ଯିବ। ସତେ ଯିବ। ବିଦ୍ୟାଳୟ ଯିବ। ହଏ। ମା, କାଁ କରବ ଗଲେ? କେତେ କାମ କରବାର ଅଛେ ଜାନିଛ କେଁ? ବିଚରା କୁଠରେ ଗଲାନ, ଶିବା ଲାଗି କେନ୍ତା ହେଇଯାଉଛେ ଦେଖ ତ। ଆରେ ଗୁଲଗୁଲା ମୋର୍ ଧୁନୁ, ମୋର୍ ସୁନେ। ଏ ମା, ଯିବାଟା ଯିବ। ଚଟନି ଦେବାଟା ବି ଦେଲ, ହଁ ବଇନି। ହେଲେ ଗୁଟେ କଥା ରେ ମା। ଫେର୍ କାଁ ହେଲା? ମତେ ଆମୁଲ ଟିକେ ଦେତେ ବୋଲା, ଚରକିରି ଚାଟି ଦେତି। ନେଇନ। କାଁ ବଏଲ? ନେଇନ। ଥିବା ଗୋ। ସତେ ଗୋ ନେଇନ। ତୋର ମୁଡ୍ ଖା ଗୋ ମାମୁଁ, ନେଇନ। ତୋର ଗୁଡ଼ ଖାଁ ଥିବା। ନି ନ ଗୋ ମାମୁ। ନି ନ କେନ୍ତା ବୋଲସୁ ଗୋ? ନି ନ। ଦେଖ, ଡବାକେ ଚେକିଂ କର ପହେଲା। ଡବାରେ ବି ନାଇଁ ନ। ଏ ମା, କୁଡ଼ି କୁଡ଼ି କୁଡ଼କୁଡ଼ା ହେଇକିରି ଦେ ହେଲେ। ନା ରେ, ଡବା ଦେ ଚାଟି ଦେ। ମାମୁ ଗୋ, ହେନ୍ତା କେନ୍ତା କରସ ତମେ ବୋଲୁଛେଁ? ମା, କେନ୍ତା? ହେ କଥା ମତେ ଦେଇଥିଲୁ। ନାଇଁ ରେ, ମା, ମୁଇଁ କାହାର ଭୁରା ପଡ଼ିଗଲୁ। ଏବେ ଛାଡ଼ନି ନୁହେଁ କାମ ମାନେ। ହେ କଥା ମତେ ଦେଇଥିଲୁ, କାହାର ଭୁରା ପଡ଼ିଗଲୁ। ତାର ଜୀବନ ଦେଖ। ଆଖିର୍ ପାନି ଆଖି ଝରୁଛେ। ଏ, କାନ୍ଦରେ। ଇ ମୁଇଁ ନେଇ କାନ୍ଦେ, ମୁଇଁ ନେଇ କାନ୍ଦେ, ମୋର୍ ଦିଲ୍ କାନ୍ଦୁଛେ। ଆର୍ ସୁଖା ଭାତ ମଗାମି ଆର୍ ଚିକେନ କଷା। ଇ ମୁଇଁ ନେଇ କାନ୍ଦେ ରେ, ନେଇ କାନ୍ଦେ, ମୋର୍ ଇ ଦିଲ୍ କାନ୍ଦୁଛେ। ଚୁଟା ଚୁଟା ଧରେଇ ଦେମି ବାବୁକେ ଆବ। ମାମୁ ଗୋ, ହେନ୍ତା ବୋଲି ବୋଲି ଆମକୁ ସକାଲ କହିଦେଲନ, କେତେବେଲେ ନେଇ ଛାଡ଼ବା? ଇଥର ପୁରା ସଲିଡ ନା। ଜେନା ଗୋ ମାମୁ, ହେ କଥା ମତେ ଦେଇଥିଲୁ, କାହାର ଭୁରା ପଡ଼ିଗଲୁ, କଥା ମତେ ଦେଇଥିଲୁ, କାହାର ଭୁରା ପଡ଼ିଗଲୁ, ଆଖି ପାନି ଆଖି ଝରୁଛେ। ମାମୁ ଗୋ, ଇ ମୁଇଁ ନେଇ କାନ୍ଦେ ରେ, ନେଇ କାନ୍ଦେ, ମୋର୍ ଦିଲ୍ କାନ୍ଦୁଛେ। ମୁଇଁ ନେଇ କାନ୍ଦେ ରେ, ନେଇ କାନ୍ଦେ, ମୋର୍ ଦିଲ୍ କାନ୍ଦୁଛେ। ମୁଇଁ ନେଇ କାନ୍ଦେ ରେ, ନେଇ କାନ୍ଦେ, ମୋର୍ ଦିଲ୍ କାନ୍ଦୁଛେ। ଚାଲ ବନି, ଆମର କେତେ କାମ ଅଛେ।